ଆଜି ମୁଇଁ ବନାବି ମେଥି ଶାଗର ଗୁଟେ ବହୁତ ବଢ଼ିଆ ରେସିପିଟେ, ବହୁତ ଟେଷ୍ଟି ଲାଗ୍ସି, ଆପଣ ଥରେ ଟ୍ରାଏ କରବେ। ତ ମୁଇଁ ଏନେ ଶାଗ୍ ନେଇଯାଇଛେ, ମେଥି ଶାଗ୍, ଆଉ ଇଟା ମୁଇଁ ଆମର୍ ଛାତ ଉପରୁ ହିଁ ତୁଲିଥିଲି, ମୁଇଁ ଲଗେଇଥିଲି ଆଉ ବହୁତ ବଢ଼ିଆ ଭାବେ ହେଇଥିଲା। ତ ମୁଇଁ କମ୍ ମାତ୍ରାରେ ନଉଛେ, କମ୍ କ୍ୱାଣ୍ଟିଟିରେ ନଉଛେ, ଆପଣ ଚାହିଁବେ ବୋଲେ ଟିକେ ବେଶୀ ବି ନେଇପାରବେ। ଆଉ ଇନେ ମୁଇଁ ସଫା କରିଦେଇଛେ ମେଥି ଶାଗକେ, ଆଉ ଭଲ୍ ଭାବେ ବାଛି କରି ସଫା କରିଦେଇଛେ, ଧୁଇ ବି ଦେଇଛେ। ତ ଏବେ ଆମେ ରେସିପିଟା ଶୁରୁ କର୍ମା। ଶୁରୁ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଏବେ ଆମେ କାଣା କର୍ମା, ଶାଗକେ ଆମେ କାଟିଦେମା। ତ ସବୁବେଲେ ଶାଗକେ ଆପଣ ଧୁଇ କରି ହିଁ କାଟବେ। ତ ଇନେ ମୁଇଁ କାଟି କରି ରେଡି କରିଦେଇଛେ। ଏବେ ତାର ଭିତରେ ଆମେ କିଛି ମସଲା ଆଡ୍ କରିଦେମା। ତ ଇନେ ମୁଇଁ ନଉଛେ ବେସନ 1.5 ଚାମଚ, ଆଉ ଇନେ ନେବି ଚାଉଲ ଚୁନା 1.5 ଚାମଚ। ମୁଇଁ ଇନେ ନଉଛେ ଅଦା, ଲେସୁନ ଆଉ କଞ୍ଚା ଲଙ୍କାର ଛେଚା, ଆପଣ ଚାହିଁବେ ବୋଲେ ପେଷ୍ଟ ବି ନେଇପାରବେ। ତ 1 ଚାମଚ ଦେଇ ଦେଇଛେ। ଏବେ ଇନେ ମୁଇଁ ନେବି ସ୍ୱାଦ ଅନୁସାରେ ନୁନ୍, ହଳଦୀ ପାଉଡର ହାଫ ଚାମଚରୁ ଟିକେ କମ୍, ଧନିଆ ପାଉଡର ହାଫ ଚାମଚରୁ ଟିକେ କମ୍, ଜିରା ପାଉଡର ବି ହାଫ ଚାମଚରୁ ଟିକେ କମ୍ ଦେବି। ଆଉ ଇନେ ଟିକେ କଲର ଆସବା ଲାଗି ରେଡ୍ ଚିଲି ପାଉଡର ଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର, ଆଉ ଦେବି ଧଲା ରାଶି, ଆଉ 1 ଚାମଚ ମୁଇଁ ରିଫାଇନ ତେଲ ଆଡ୍ କରିଦେଇଛେ। ସବୁ ମସଲାକେ ଦେଲା ବାଦ ମୁଇଁ ହାତରେ ଭଲ ଭାବେ ଟିକେ ମିଶେଇ ଦେବି। ମିଶେଇ ସାରଲା ବାଦ ଆମେ ପାଣି ଦେଇକରି ମିଶାମା। ଯେହେତୁ ଶାଗରେ ଟିକେ ପାଣି ଥିସି, ତ ଆପଣ ଫାଷ୍ଟ ମିଶେଇ ଦେବେ, ତାର ବାଦ ଆପଣ ପାନି ଦେଇକରି ଆପଣ ମିଶାବେ। ତ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ମିଶି ଯାଇଛେ। ଏବେ ମୁଇଁ ପାଣିର ଛିଟା ମାରବି। ଆପଣ ଡାଇରେକ୍ଟ ପାଣିକେ ନି ଦେବେ, ଟିକେ ଟିକେ ମାନେ ପାଣିର ଛିଟା ମାରିକରି ଆପଣ ମିଲାତେଲ୍ ଯିବେ। ଆଉ ଇନେ ଦେଖିପାରୁଥିବେ, ଭଲ ଭାବେ ମିଶି ଯାଉଛେ। ତ ଏଥିରେ ବେଶୀ ପାଣି ବି ଦରକାର ନି ଲାଗେ। ତ ଇନେ ମୁଇଁ ମିଶେଇ କରି ରେଡି କରିଦେଇଛେ। ଆଉ ଦେଖିପାରୁଥିବେ, ବେଶୀ ଗିଲା ନି କରବେ। ଏବେ ମୁଇଁ ଆପଣକେ ଦେଖାବି ଆମେ ଟିକିଟା କେନ୍ତା ବନାମା। ତ ମୁଇଁ ଇନେ ଟିକିର ସେପ୍ ଦେବି। ତ ଦେଖିପାରୁଥିବେ, ହାତରେ ରାଉଣ୍ଡ କରି କରି ମୁଇଁ ଟିକିର ସେପ୍ ଦେଇ ଦେଇଛେ। ଆମେ ଇ ଟାଇପର ଆମେ ତାକେ ସେକିଦେମା ତେଲରେ। ତ ଇନେ ତାୱା ଗରମ ହେବା ଲାଗି ରଖିଦେଇଥିଲି। ତାୱାରେ ମୁଇଁ ଦେଇଦେବି ରିଫାଇନ ତେଲ, ଆପଣ ସୋରଷୋ ତେଲରେ ବି କରିପାରବେ, ବଢ଼ିଆ ଲାଗ୍ବା। ତ ଇନେ ମୁଇଁ ଟିକି ବନେଇ ଦେଇଛେ। ଏବେ ଆମେ ଗୋଟେ ଗୋଟେ କରି ଇନେ ଆଡ୍ କରିଦେମା। ଇନେ ମୁଇଁ ସବୁଟାକେ ଗୋଟେ ଗୋଟେ କରି ଆଡ୍ କରିଦେବି। ତ ମୁଇଁ କମ୍ କ୍ୱାଣ୍ଟିଟିରେ ନେଇଥିଲି, ତ ଇନେ ତିନିଟା ଟିକି ହେଲା। ଆଉ ଏବେ ଆମେ ତାର ଉପରେ ଟିକେ ତେଲ ଦେଇଦେମା, ଆଉ ଭଲ ଭାବେ ତଲ୍ ପାର୍ଟଟା ଆମେ ସିଝବାର୍ ଲାଗି ଦେମା। ସିଝିଗଲା ବାଦ ଆମେ ତାକେ ପଲଟେଇ ଦେମା। ତ କିଛି ମିନିଟ୍ ବାଦ ମୁଇଁ ଇଟା ପଲଟଉଛେ, ଯେତେବେଲେ ଟିକେ ତଲଟା ସିଝିଗଲା। ସିଝଲା ବାଦ ହିଁ ଆପଣ ପଲଟାବେ, ତାକି ତଲ୍ ଆଡ଼େ ନି ଲାଗବା। ଆଉ ଇନେ ଦୁହି ପଟଟା ମୋର୍ ଭଲ ଭାବେ ସେକି ହେଇଯାଇଛେ। ଆଉ ଦେଖିପାରୁଥିବେ, କେତେ କ୍ରିସ୍ପି ଜନା ପଡୁଛେ ଆଉ ବହୁତ ବଢ଼ିଆ ଭାବେ ସିଝି ଯାଇଛେ ଭିତରଟା ବି। ଏବେ ଆମେ ବାହାର କରିଦେମା, ଏଇଟା ପୁରା ରେଡି ହେଇଯାଇଛେ। ଆଉ ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ସବୁଟାକେ ମୁଇଁ ବାହାର କରିଦେବି। ଆଉ କେତେ ସୁନ୍ଦର ଦିଶୁଛେ ଦେଖିପାରୁଥିବେ। ଏବେ ଇନେ ମୁଇଁ ସସରେ ସର୍ଭ କରିଦେଇଛେ, ଆପଣ ଚଟନି ସାଙ୍ଗେ ବି ଖାଇପାରବେ। ଇଟାକେ ଆପଣ ଗରମ ଗରମ ଭାତ ସାଙ୍ଗେ ହଉ, ୟା ତ ସୋଜ ଆପଣ ସ୍ନାକ୍ସ ହିସାବରେ ବି ଖାଇପାରବେ। ଆଉ ମୁଇଁ ତାର ଭିତରଟାକେ ବି ଦେଖଉଛେ, ଦେଖିପାରୁଥିବେ କେତେ ସୁନ୍ଦର ସିଝିଛେ। ମେଥି ଶାଗର ଇଟା ନୂଆ ରେସିପି ଏ, ଆପଣ ଥରେ ଜରୁର ଟ୍ରାଏ କରବେ। ତ ଇଟା ମୁଇଁ ସସ୍ ସାଙ୍ଗେ ମୁଇଁ ନଉଛେ, ଆପଣ ବି ଟ୍ରାଏ କରୁନ୍। ଆଜିର ରେସିପି ସରିଯାଇଛେ, ଫିର୍ ମିଲମା ନୂଆ ଭିଡିଓ ସାଙ୍ଗେ। ବାଏ।